Welcome to Thepakhol. ଏଇଟା ଗୋଟେ ଦେଖିପାରୁଥିବ ଗୁମ୍ଫା ଅଛେ। ଖତରା, ଖତରନାକ ଜାଗା, ଦେଖମା ଆଗକେ ଆଗକେ। ଥିନୁ ସେନକେ ରହେସନ୍ କି ଯୋଗୀ ବାବା। ଯେନ୍ତା କି ଦେଖିପାରୁଥିବ, ଏଇଟା ଥେପାଖୋଲ ୱାଟରଫଲ୍, ଆଉ ଏଇଟା ସବକର୍ନୁ ବଡ଼ ୱାଟରଫଲ୍ ଏ ପାଖର। Hello everyone, most welcome to my YouTube channel and new vlog. ତ ଆଜି ଆମେ ଯିମା, ଆଜି ଗୁଟେ ଖତରନାକ ଭ୍ଲଗ୍ ହେବା, ଯେନ୍ଟା କି ଥେପାଖୋଲ ବେଲେ ତ ଶୁନିଥିବେ, ଦେଖିଥିବେ ବହୁତ ଥର। ତ ଆଜି ଗୁଟେ ଆମେ ଯାଉଛୁ ସେ ଜାଗାକେ, ଆଉ ସବୁ ଡିଟେଲରେ ଦେଖାମୁ, ଆଉ ଦେଖବ। ଆଉ ଆମର୍ ଭ୍ଲଗ୍ଟାକେ ପୁରା କଣ୍ଟିନ୍ୟୁ ଦେଖ। ଆଉ ଯିଏ ବି ଆମର୍ ଚ୍ୟାନେଲ୍ରେ ନୂଆ ଅଛ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କର, ଆଉ ଭିଡ଼ିଓଟାକେ ପୁରା କଣ୍ଟିନ୍ୟୁ ଦେଖ। ଆରୁ ଯିଏ ସବସ୍କ୍ରାଇବ୍ କରିଛ ବେଲେ ପ୍ଲିଜ୍ ଲାଇକ୍ କର, ଆଉ ଭିଡ଼ିଓକେ ଦେଖ। ଆଉ ଭଲ୍ ଲାଗୁଛେ ବେଲେ କମେଣ୍ଟ କର, ଲାଇକ୍ କର, ସବସ୍କ୍ରାଇବ୍ କର ୟୁଟ୍ୟୁବ୍ ଚ୍ୟାନେଲ୍। ତ ଚାଲ ଆଗେ ଆଗେ ବି ଦେଖାମି ଆଉ ଦେଖ ଭିଡ଼ିଓ। ତ ଫାଇନାଲି ଏବେ ବାହାରି ଯାଇଛୁଁ ଆମେ ଥିପାଖୋଲ ଅଭିମୁଖେ। ଇଟା ରାସ୍ତାରେ ଯାଉଛୁଁ ଆଉ ଦେଖିପାରୁଥିବ। ତ ଆଗେ ଆଗେ ଦେଖ ଆଉ ମୁଇଁ ଦେଖଉଛେଁ। ବର୍ତ୍ତମାନ ଏବେ ପହଞ୍ଚି ଯାଇଛୁ ଆମେ ଘାଟି, ଘାଟି ଚଢ଼ବା ଉପରକେ। ଘାଟିରେ କେନ୍ତା ଅଛେ ନଜାରା ଦେଖମା। ୱାଟରଫଲ୍ ଦେଖିପାରୁଥିବ। ତ ଯେନ୍ତା କି ଇଟା ପାଣି ରହେସି, ତ ପାଣି ନାଇଁ ରହେଲା ବେଲକେ କେନ୍ତା ଦିଶସି ଭିୟୁଟା, ଦେଖମା ଆସ। ଫାଇନାଲି ପୁରା ଥିପାଖୋଲ ଏଟା ଦେଖିପାରୁଥିବ। କାଣା ଦିଶୁଛେ ଦେଖିପାରୁଥିବ। ଏବେ ଜାଦା ପାଣି ନାଇଁ ନା, ପାଣି ଥିଲା ବେଲେ ପୁରା ବହୁତ ସୁନ୍ଦର ଦିଶସି ଇ ଜାଗାଟା, ଦେଖିପାରୁଥିବ, ପୁରା ବ୍ୟୁଟିଫୁଲ ପ୍ଲେସ୍। ବ୍ୟାକ୍ କ୍ୟାମେରାରେ ମୁଇଁ ଦେଖଉଛେଁ, ତ ଦେଖ। 3 ନମ୍ବର ଥିପାଖୋଲ ଏଟା। ଥିପାଖୋଲ ଯେନ୍ଟା କି ପାହାଚ ପାହାଚ ତଲକେ ତଲକେ ଲାଗି କରି ଅଛେ। ଏଟା 3 ନମ୍ବରରେ ଅଛେ, ଏଟା ଦେଖିପାରୁଥିବ। ଆଉ ତଲେ ତଲେ ଅଛେ, ଯେନ୍ଟା କି ମୁଇଁ ଦେଖି ସାରିଛେଁ ପହଲା। ଏଟା ଦେଖିପାରୁଥିବ କି ଯେନ୍ତା ଏଟା ଡେଞ୍ଜର ଜାଗା ଗୋଟେ ଅଛେ। ବାକି ଏଟା ଦେଖିପାରୁଥିବ କି ଇ ଜାଗାତେ ରହୁଥିଲେ ସେ ବାବା। ବହୁତ ବର୍ଷ ହେଲାନା, 600 ପ୍ଲସ୍ ବର୍ଷ ହେବା। ଏଟା ଇ ପାଖରେ ସବୁବେଲେ ଏନ୍ତା ପାଣି ରହୁଥିସି। ଇ ପାଖରେ ସବୁବେଲେ ଏନ୍ତା ପାଣି ରହୁଥିସି, ପୁରା କେବେ ନାଇଁ ଶୁଖେ ପୁରା ଏଇଟା, ଇ ଜାଗାକେ ସେଥିର୍ ଲାଗି ଥିପା କହେସନ୍। ଇ ଜାଗାରେ ସଦା ସର୍ବଦା ପୁରା ପାଣି ରହୁଥିସି ନା ପୁରା। ସେ ବାବା ରହୁଥିଲେ, ତାଙ୍କର ୟୁଜ୍ କରୁଥିବା କିଛି ସାମାନ ଅଛେ, ଦେଖିପାରୁଥିବ, ଯେନ୍ଟା କି ଏଟା କାଣା ବୋଲସନ୍, ବାବା ମାନେ ଧରସନ୍। ଯେନ୍ଟା କି ଦେଖିପାରୁଥିବ, ଏଇ ଜାଗା ପୁରା ଖତରନାକ ଜାଗା। ଆଉ ଏବେ ଆମେ ଯାଉଛୁଁ, ଚାଲ ଆଉ ଖତରା ଖତରା ଖତରନାକ ଜାଗା ଦେଖମା ଆଗକେ ଆଗକେ। କଣ୍ଟିନ୍ୟୁ ବ୍ଲଗ୍ କେ ପୁରା ଦେଖ। ଧରବାଟା କାଏଁ? ଥିବ ଏତ୍କି ଉପରକେ ଆମେ ଯାଇଥିଲୁ, ସେନକେ ରହେସନ୍ କି ଯୋଗୀ ବାବା। ରହୁଥିଲା, ଏବେ ନାଇଁ ନା। ତ ମିନିମମ୍ 15 ସେ ଅଧିକ, 15 ମିଟର ନୁ ଅଧିକ ଅଛେ। ହୋଇ, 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 ହୋଇ। ପୁରା ଏବେ ପାଣି ନାଇଁ ନା, ପାଣି ନାଇଁ ଥିଲା ବେଲକେ କେନ୍ତା ଦିଶି ନଜାରା ଟିକେ ଦେଖ। ଯେନ୍ଟା କି ପାଣି ଥିଲା ବେଲେ ଦେଖିଥିବ ବହୁତ ଥର। ଇ ଜାଗାରେ ଏବେ ପାଣି ନାଇଁ ନା, ତ ଟିକେ ଟିକେ ପାଣି ଅଛେ। ତ ଚାଲ ଦେଖମା। ଯେନ୍ଟା କି ଦେଖିପାରୁଥିବ, ଏଟା ଥିପାଖୋଲ ୱାଟରଫଲ୍। ଆଉ ଏଟା ସବକର୍ନୁ ବଡ଼ ୱାଟରଫଲ୍ ପାଖର। ଆଉ ଆର୍ ଗୋଟେ ଆଉ ଅଛେ, ଏନ୍ତା ଏନ୍ତା ୱାଟରଫଲ୍ ତିନ୍ ଚାରିଟା ହବା। ଆଉ ତ ଆଗକେ ଆଗକେ ଆମେ ଦେଖଉଛୁ। ଥିବ ଆମର ୱାଟରଫଲ୍ 12 ମିଟର ହେଇଛେ। ଆଉ ପାଣିର ଗଭୀର କେତେ ଅଛେ ଯେ ଦେଖବାର୍ ବାକି ଅଛେ। ତ ଭ୍ଲଗ୍‌କେ କଣ୍ଟିନ୍ୟୁ ଦେଖ। ଇ ଜାଗାରେ ଏବେ ପାଣି ନାଇଁ ନା, ଟିକେ ଟିକେ ପଡୁଛେ ଉପର ଆଡୁ, ଦେଖିପାରୁଥିବ। ଏଟା ପାଣି ଥିଲା ବେଲକେ ପୁରା ଖତରନାକ ସିନ୍ ଦିଶସି। ସିନ୍ ଅଛେ ରେ ବୁଆ। ଜଙ୍ଗଲ ଅଛେ ପୁରା ଚାରିଆଡ଼େ। ଦେଖିପାରୁଥିବ, ବର୍ଷା ହେଲେ ବି फिलहाल के लिए तो स्नेक है। ଇଟା ଲଭ୍ କରପନ୍ ପଏସା ନା ମାନେ ବି ଲିଖିଛନ୍ତି ନା, ଦେଖିପାରୁଥିବ, ଇଆଡ଼େ ଅଛେ। ଆଉ ଆସିଗଲୁ ଆମେ ଆଉ ଗୋଟେ ୱାଟରଫଲ୍, ଯେନ୍ଟା କି ଲାଷ୍ଟ ୱାଟରଫଲ୍। सबसे सुंदर। सबसे सुंदर। ଏଇଟା ବର୍ଷା ମାସରେ ପୁରା ଫୁଲ୍ ପାଣି ଅଛି। ରୋଲ୍। ଷ୍ଟାର୍ଟ। ଚଲ୍, ଦେଖ ଜନା। तो दोस्तों, हमने ଥିପାଖୋଲର ସବୁ ଜାଗା ବୁଲି ସାରନୁ, ଏବେ ଆମେ ଯାଉଛୁ ଘର। सब कुछ डिटेल में। सही सही किया और हमको कुछ भी असुविधा नहीं हुआ है। आप भी यहाँ आराम से आ सकते हैं। तो हमको हमारे जो दो साथी हैं और भी, उन्होंने हमें बहुत ज़्यादा हेल्प की। उनकी जो टाइम है, वो उनकी खुद की कीमती टाइम निकाल कर हमारे लिए कुछ समय हमारे लिए विनियोग किए, तो इसके लिए उनको तो स्पेशल thank you कहना तो ज़रूरी बनता है। तो इसीलिए हम उन्हें पहले thank you कहते हैं, इसके बाद ब्लॉग को एंडिंग करते हैं। तो चलिए दोस्तों, जो हमको सपोर्ट किए, जो दो लोग सहायता किए, उनसे मिलने का टाइम हो चुका है। तो चलिए मिलते हैं। वो दोनों ये है, तो इनके लिए बहुत ही धन्यवाद के साथ विदाई करते हैं और मिलते हैं। ଭିଡିଓଟା ଏତ୍କି ଥିଲା, ଯେନ୍ଟା କି ଯାଇଥିନୁ ଆମେ ଥିପାଖୋଲ ୱାଟରଫଲ୍, ଆଉ ବୁଲି କରି ଆସ୍ନୁ ଆଉ ଦେଖଲୁ, ଯେନ୍ଟା ବର୍ଷା ମାସରେ ଟିକେ ବହୁତ ସୁନ୍ଦର ଦିଶସି। ଆଉ ଯିଏ ବି ଯିବା ବେଲେ ବର୍ଷା ମାସରେ ଯିବ, ଆଉ ଅଲଗା ମାସରେ ଗଲା ବେଲେ ପାଣି ନାଇଁ ଥେ ସେନକେ। ଆଉ ତାର୍ ବିଷୟନେ ଅଧିକ ଜାଣବାକେ ଚାହୁଁଛ ବେଲେ ଅନସିନ୍ ଏକ୍ସପ୍ଲୋରର ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକରି ଦେଖ। ସେନକେ ଥିପାଖୋଲର କେତେ ଇଞ୍ଚ କାଣା ଅଛେ ସବୁ ଡିଟେଲରେ ଜାଣିପାରବ, ଆଉ ତାର୍ ବିଷୟରେ ଟିକେ ଅଧିକ ଜାଣବ। ତ ଆଜିର୍ ଭିଡିଓଟା ଏତ୍କି ଥିଲା। ଜୟ ମା ସମଲେଇ।